ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥୁଁ। ଆଉ ଇହାଛେନି ଇଟା ଟାଇମ୍ ହେଲାନ କେତେକା, 7:30 କି 8 ବାଜିଛେ। ତ ମୋର୍ ପୂଜା ପାଠ କରା ସରଲାନ। ଆଜି ହଉଛେ ଲାଷ୍ଟ ସୋମବାର ଆଉ ରାକ୍ଷୀ ପୁନି। ତ ରାକ୍ଷୀ ପୁନି ଉପଲକ୍ଷେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିମା। ଆଉ ମୋର୍ ଭାଇ ଆଇଛେ ବେଲେ ତାର୍ ଶାଶୁ ଘରକେ ଆସିଥିଲା କିନି, ଛାଡ଼ି ଆସି। ମୋର୍ ଭାଇବ ଆସିଲେ ତ ତାକେ ଛାଡ଼ି କରି ଏଇଟା ଫେର୍ ଇନକେ ଟିକେ ଆସିଛେ। ତ ଇନୁ ଟିକେ ରାକ୍ଷୀ ରୁଖା ବନ୍ଧେଇକି ତାପରେ ଯିବା। ତ ଚାଲୁନ୍, ଆଉ ଭିଡ଼ିଓଟା ଯାହା କିଛି ହେବା ଆଜି ଆପଣଙ୍କ ସାଙ୍ଗେ ସେୟାର କରମି। ଆଉ ଟିକେ ଫୁଲ୍ ୱାଚ୍ କରୁନ୍, ଆପଣମାନଙ୍କର ସପୋର୍ଟ ଦରକାର ଆଉ ଭଲ ପାଇବା ଦରକାର, ତ ତାପରେ କି ମୋର୍ ଚ୍ୟାନେଲ୍ଟା ଟିକେ ଆଗକେ ବଢ଼ି ପାରବା। ତ ଚାଲୁନ୍। ତ ଇଟା ଦେଖୁନ୍, ମୋର୍ ଭାଇ ରାକ୍ଷୀ ବାନ୍ଧୁଛେଁ ଦେଖୁନ୍। ଆଉ ପହେଲା ତ ମୁଇଁ ବାନ୍ଧଲି, ଆଉ 9:30 ହେଇଗଲାନ। ଇମାନେ ବୁଲି ଯିବେ ଟିକେ, ଆମର୍ ଇ ପାଖେ ଯେନ୍ ଅଛି ନାଇଁ କେଁ ଭୀମ୍ ଡୁଙ୍ଗରି, ତ ହେନକେ ବୁଲି ଯିବେ। ତ ଆଉ 1:30 ବଜେ ପରେ ବାନ୍ଧବ ତ ବୋଲୁଛନ୍, କେନ୍ତା କେନ୍ତା କରବେ କି ଜାନେ ମୋର୍ ଭାଞ୍ଜି ମାନେ ଯେନ୍ ଆସବେ। ତ ହେଥିର୍ ଲାଗି ମାନେ ପଲେଇ ବି ଆସିଥିବେ ନ, ସେମାନେ ଯଦି ଟିକେ ଡେରିକେ ଆସବେ ତ। ଆଉ ଇଟା ଦେଖୁନ୍, ହେଥିର୍ ଲାଗି ମୁଇଁ ପହେଲା ଇଟା ବାନ୍ଧି ପକଉଛେଁ। ଆଉ ସେ କାଲି ସନ୍ଧ୍ୟାକେ ତାର୍ ମାନେ ଆସ୍ଲା। ମୁଇଁ ଭାବୁଥିଲି ଆଜି ସକାଲୁ ଆସ୍ବା କାଁ ବୋଲିକିରି, ହେଲେ ଇଟା ଦେଖୁନ୍ ସନ୍ଧ୍ୟାକେ ଆସ୍ଲା, ତ ଜଲ୍ଦି କରି ଟିକେ ବି ବାନ୍ଧି ହେଲା। ଆଉ ରାକ୍ଷୀ ମୁଇଁ ନାଇଁ ଘିନିଥାଇ, ଇଟା ଫେର୍ ଘିନେଇ କଲି, ମୋର୍ ପୁଅ ଗଲା ଘିନି। ସନ୍ଧ୍ୟାକେ ଦୁଇ ମାମୁଁ ଭଞ୍ଜା ଯାଇଥିଲେ ଘିନି। ତ ତାର୍ ପସନ୍ଦର ଇଟା ଦେଖୁନ୍ ରାକ୍ଷୀ ଆନିଛେ, ଯେନ୍ଟା କି ଆକାଶୀ କଲର୍। ଆଉ ନାନୀ ଘରେ ବି ବାନ୍ଧି ଦିଅ ବୋଇଲେ ମୁଇଁ ତାଙ୍କୁ ପଚରାଲି। ପୂଜା ପାଠ ତ ଏନ୍ତି ସରି ଯାଇଥିଲାନ, ଆର୍ ମହାପ୍ରଭୁଙ୍କୁ ବି ମୁଇଁ ପିନ୍ଧେଇ ଦେଇଛେଁ ରାକ୍ଷୀ। ଜଗନ୍ନାଥ, ରାଧା କୃଷ୍ଣ ଏନ୍ତା ସମସ୍ତଙ୍କୁ ଗୁଟେ ଗୁଟେ ପିନ୍ଧେଇ ଦେଇଛେଁ। ଆଉ ମିଲ୍କି ନାଇକେଁ କେତେ କହୁଛେ, ମେହେନ୍ଦି ମାଖୁଥିଲା କିନି ରାତିରେ, ତ ସେ କହୁଛେ କି ମୁଇଁ ଦାଦାକେ ପିନ୍ଧେଇ ଦେମି, ଆଉ ଫେର୍ ଗିଫ୍ଟ ଦେବେ ଯେ, ମୋର୍ନୁ ବହୁତ୍ ଗିଫ୍ଟ ହେବା ବୋଲଛେ। ତ ଇଟା ଦେଖୁନ୍, ମୁଇଁ ବି ବାନ୍ଧିଦେଲି। ଇଟା ପହେଲା ମୋର୍ ରାକ୍ଷୀ ବନ୍ଧା, 17 ବରଷ ପରେ ଇଟା ଦେଖୁନ୍ ମୁଇଁ ପହେଲା ରାକ୍ଷୀ ବାନ୍ଧୁଛେଁ ଇଠାନେ ମୋର୍ ଶାଶ୍ ଘରେ ତାର୍ ମାନେ। ତ ନାଇଁ ହେଲେ ତ କେତେ ବରଷ ଯାଇଛେଁ, 2-3 ବରଷ ନୂଆ ନୂଆ ଯାଇଛେଁ ରାକ୍ଷୀ ବାନ୍ଧି, ଆଉ ନାଇଁ ଯାଇନ, ଯେନ୍ କାଲେ ଛୁଆମାନେ ଯେନ୍ତା ହେଇଗଲେ ଆଉ ନାଇଁ ଯାଇନ। ତ ଇଟା ସେ ପହେଲା ଦେଖୁନ୍ ଆଇସି ବି ରାକ୍ଷୀ ବନ୍ଧେଇ ହେଇ। ତ ଯାହା ବି ହଉ ଆସ୍ଲା, ଆଉ ହେ ରାକ୍ଷୀକେ ମୁଇଁ ରଖିକରି ଦଶହରା ମାସେ ଏକା ବାନ୍ଧି ପକଉଥିଲି। ସବୁ ବର୍ଷ ନେଇକରି ଯାଉଥିଲି ଆଉ ଦୁବ୍ ଛାଁଲା ପରେ ରାକ୍ଷୀ ବି ବାନ୍ଧି ପକଉଥିଲି। ଆଉ ମୋର୍ ମାମୁର୍ ଝି ନେ ଅଛେ କେଁ ରାକ୍ଷୀ ବାନ୍ଧସି, ବାକି ଫେର୍ ବି ମୁଇଁ ଘିନିଥିସି ବୋଲିକରି ନେଇ ଇନ ଚଢ଼େଇ ଚୁଢ଼ା ଦେଇଥିସନ୍ କିନି ମନ୍ଦିରେ, ତ ହେଥିର୍ ଲାଗି ନେଇକରି ବାନ୍ଧି ପକାସି। ଆଉ ଇଟା ଦେଖୁନ୍ ମୋର୍ ଝିଆରୀ ତାପରେ ଇମାନଙ୍କୁ ବାନ୍ଧି ପକଉଛନ୍, ମୋର୍ ପୁଅମାନଙ୍କୁ। ଆଉ ଇମାନେ ବି ଦୁଇ ଜଣ ଯିବେ କିନି ସାଙ୍ଗେ। ସେ ତ ଆଇଛେ ନାଇଁ ଦେଖି ରାସ୍ତା, ତ ଇ ମୋର୍ ପୁଅମାନେ ଦେଖାବେ ଦୁଇ ଲୋକ। ଆମେ ତ ଯାଉଛୁ ସେନ୍କେ ଭୁଜି କରି, ଜାନୁଆରୀ 1 ତାରିଖ ଯେନ୍ ଯାଇଥିଲୁ ହେନ୍ତା, ଆଉ ଥରେ ବି ବୁଲି ଯାଇଥିଲୁ। ତ ହେଥିର୍ ଲାଗି ଜାଗା ମାନେ ଦେଖିଛନ୍, ହେଥିର୍ ଲାଗି ଇମାନଙ୍କୁ ନେବା ସେ ସାଙ୍ଗେ। ଆଉ ଦୁଇ ଲୋକ ଯିବା ଲାଗି ବାହାରି ପଡ଼ଲେ, ଗୁଟେକେ ନେମି ବୋଲୁଥିଲା ବଡ଼ଟାକେ, ବାକି ସାନ୍ଟା ବି ବାହାରଲା। ତ ହେଥିର୍ ଲାଗି ମୋର୍ ଝିଆରୀକେ କହେଲି କି ଇମାନେ ଆସ୍ଲାକେ ତମେ ଫେର୍ କେତେ ବେଲ୍ ତକ୍ ଥିବ ଭୁକେ, ତ ବାନ୍ଧି ଦିଅ ଦୁଇ ଲୋକ। ସେମାନେ ବାନ୍ଧି ବୁନ୍ଧା କରି ତାପରେ ଯିବେ ବୋଲୁଛେଁ। ଏଟା ତ ବାନ୍ଧି ପକଉଛନ୍ ଦେଖୁନ୍। ଆଉ ମନ୍ଦିର୍ ନାଇଁ ଯିବା ତେଲି, ମନ୍ଦିର୍ ଯିବେ। ଆଉ ତାପରେ ଯାଇକି ସେ ମୋର୍ ପୁତୁରା ମାନଙ୍କୁ ଆସିକରି ବନ୍ଧା ବୁନ୍ଧି କରିବେ, ସେମାନେ ତ ରହିବେ ଦୁଇ ଲୋକ, ତ ହେଥିର୍ ଲାଗି। ଆଉ ଏଟା ଦେଖୁନ୍ ମୋର୍ ସାନପୁ କେନ୍ତା ହଉଥୁସି ଯେ ରାକ୍ଷୀ ବାନ୍ଧଲା ବେଲେ, ସେ ପୁରା ଏତେ ହଜୁରିଆ ହେବା ଯେ ନାଇଁ କହନ, ପୁରା ଛୁଆମାନଙ୍କର୍ ବାଗି ହେଇଯାଉଛେ। ମୁଇଁ ସବୁବେଲେ ତାହାକେ ମନା କରୁଛେଁ କି 8 ପଢ଼ଲୁନ, ହାଇସ୍କୁଲ ଗଲୁନ, ତାମାନେ ଆଉ ଟିକେ ଭଲ୍ କରି ରହ, କଥାବାର୍ତ୍ତା ଛୁଆମାନଙ୍କର୍ ବାଗି ନାଇଁ ହ, ଏନ୍ତା ନାଇଁ ହ ବୋଇଲେ ନାଇଁ କେଁ, ସେ ପୁରା ଛୁଆ ବାଗି ହେଇଯାଇଛେ। ଆର୍ ଦେଖିବେ ତ ଯେନ୍ ଛୁଆ ନାଇଁ କେଁ ପୁରା ପହେଲା ଛୁଆ ସେ ବି ଟିକେ ଗେହ୍ଲେଇ ହେଇଯାଏସି, ଆର୍ ଯେନ୍ଟା ଲାଷ୍ଟ ନାଇଁ କେଁ ସେ ଛୁଆ ବି ଟିକେ ଗେହ୍ଲେଇ ହେଇଯାଏସି, ତ ଇ ବି ହେନ୍ତା ହଉଛେ। ତ ଏଟା ଦେଖୁନ୍ ମୁଡ଼ିଆ ମାର ବୋଲିକିନା ହସି ହସି ମୁଡ଼ିଆ ମାରୁଛନ୍। ଆଉ ତାପରେ ଏଇଟା ହଉଛି ଟାଇମ୍ ହେଲାନ 11, 11:30 ହେଇଗଲାନ। ମୋର୍ ଭାଞ୍ଜି ମାନେ ଆସି ଯାଇଛନ୍ ଦୁଇ ଜଣ, ଦୁଇ ଜଣ ଏକା ବାନ୍ଧସନ୍, ତ ବାନ୍ଧି ଯାଇଛନ୍। ଆଉ ଏଇଟା ପଲାମୁ ଆମେ ବୋଲୁଥିଲେ ଘରକେ, ତ ଠିକ୍ ବେଲକି ଏଇଟା ମୋର୍ ଦୁଇ ଛୁଆ ଆସିଲେ। ତାପରେ ଏଇଟା ଦେଖୁନ୍ ବାନ୍ଧୁଛନ୍ ସେମାନେ, ଦୁଇ ଜଣ ଏକା ବାନ୍ଧି ଦଉଛନ୍। ଆଉ ମୋର୍ ଭାଞ୍ଜି ତ ଏଇ ଯେନ୍ ଗୁଟେ ନିକେଁ ପଲାମୁ ବୋଲିଥିଲେ ନ, ବାହାରିଥିଲେ ନ, ଆଉ ରାକ୍ଷୀ ରୁଖା ଥିବା ନାଇଁ ହେଲେ ଘରକେ ମୋର୍ ବନ୍ଧି ହେଇଯିବେ ବୋଲୁଥିଲେ, ତ ଆସ୍ଲା କି ବାନ୍ଧି ବୁନ୍ଧା ଦେଲେ। ହେ ବାବୁ, ହଁ, କାଁ କରୁଛୁ? ପାନି ଦଉଛେ। ଗିଫ୍ଟ ପାଇଲୁ ଯେ ପିଇ ଦେଲୁ କାଁ ତସର ଖୁଲିକି? ନାଇଁ ଚା। କାହିଁ ଚାବୁଛୁ? ଇଆଡ଼େ କହ। ଇଆଡ଼େ ମା, ଇଆଡ଼େ। ଟିକେ ଶୁ। ପାନି ପିଇଲେ ଅଛନ୍, କାଣା ଖାଇବୁ? ଚାବ୍ ନେ। ଆଉ ଯାର୍ ଖାଇବାର୍ ପିଇବାର୍ ଜିନିଷ୍ ଯେନ୍ଟା ନେଇକେଁ, ତାହାକେ ସେଇ ଜିନିଷ୍ ଏକା ପସନ୍ଦ। ତ ଏଟା ଦେଖିଲେ କେଁ ମିଲ୍କି କେନ୍ତା ଗୁରସ୍ ବୋତଲ୍ ନେଇକେଁ ପାଏଲା ଯେ ଗିଫ୍ଟରେ, ସେ ହେଟା ପୁରା ପାଏନ୍ ଭରିକିରି ପିଇ ପକଉଛେ। ଆଉ ଏଟା ଦେଖୁନ୍, ଇଟା ଗୁଟେ କ୍ଲିପ୍ ଥିଲା, ତ ହେଥିର୍ ଲାଗି ମୁଇଁ ଏଥିରେ ଏଡ୍ କରିଦେଲି। କାଏଁଥିର୍ ଲାଗି ଏଟା ଫେର୍ ସେ ରାକ୍ଷୀ ବାନ୍ଧବାର୍ ଲାଗି ନାଇଁ କେନ୍ତା ହେଇଥିଲା ନାଇଁ କନ ଫେର୍, ବାକି ରାକ୍ଷୀ ନାଇଁ ବାନ୍ଧଲାନ ରୁଷିକରି। ତ ଏଟାକେ ମୁଇଁ ଏଥିରେ ଏଡ୍ କରିଛେଁ, କାଣା କି ଆଜି ଟିକେ ଛୋଟ୍ ଭିଡିଓ ହେଲା, ହେଥିର୍ ଲାଗି ଭିଡିଓ କରି ନାଇଁ ପାରିଲିନ। ହେଥିର୍ ଲାଗି ମୁଇଁ ଏଟାକେ ଏଡ୍ କରିଦେଇଛେଁ। ହେଦିନ ଆଉ ନାଇଁ ଦେଇନ, ଦେଖିଲି ଏଇଟା ଗୁଟେ ଦୁଇ ତିନିଟା ଫୋନ୍ରେ ଯଦି ଭିଡିଓ କରବ ନାଇଁ କେଁ, ତ ହେନ୍ତା ହେସି, ଏଥି ସେତିକି ଥିସିନ ଗୁଟେ ଗୁଟେ। ତ ଦେଖୁନ୍, କେତେ ପୁରା ସଉକିରେ ସେ ଖୁସ୍ ହେଇକରି ଏଟା ପିଉଛେ। ତ ରାକ୍ଷୀ ବାନ୍ଧବାର୍ ଲାଗି ବି ହେନ୍ତା ହଉଥିଲା, କେତେଟେ ଗିଫ୍ଟ ପାଇମି ବୋଲୁଥିଲା। ବାକି ରାକ୍ଷୀ ବାନ୍ଧବାର୍ ଲାଗି ମୁଇଁ ବାନ୍ଧି ନାଇଁ ଜାନି, ହେଥିର୍ ଲାଗି ନାଇଁ ବାନ୍ଧେ ବୋଇଲା ଆଉ କହେଲା। ଦେଖୁନ୍, ତ ତାର୍ କଥା କାଣା ଶୁନବ। ତ ଚାଲୁନ୍, ଆଉ ଆଜି ଭିଡିଓ କେନ୍ତା ଲାଗଲା ଯେ ସିଓର ବତାବେ, ଛୋଟେ ଭିଡିଓ। ଆଉ ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ, ଆଉ ଯେନ୍ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ ଆଉ ସପୋର୍ଟ ବି ଟିକେ କରିବେ। ଆଉ କେନ୍ତା ଲାଗଲା ଯେ ପୁରା କମେଣ୍ଟ ବକ୍ସରେ ବତାବେ, ଆର୍ ଭିଡିଓକେ ଟିକେ ଫୁଲ୍ ୱାଚ୍ କରୁନ୍। ଆଉ ଦେଖୁନ୍ କେନ୍ତା ହଉଛେ ଯେ ତାର୍ ରକମ୍। ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।